ହସ୍ତାକ୍ଷର ଲେଖିକରି ନାଇଁ ଆସି ଯେ ହିଷ୍ଟ୍ରି ମ୍ୟାଡମ୍ ସବକୁ ଯାକ ପିଟଲା ଆର୍ କାମ କରଉଛେ। ଦେଖ ତ, ଠେଙ୍ଗା ବାଟେ କୁଲଥ ଚନା ପିଟଲା ଲେଖେନ୍ ସମକୁ ପିଟି ନେଇଛେ ଯେ। ବିଚରା କର୍ ଦିହେ ବମ୍ଫୁ ବଏଲାଟା ଆର୍ କିଛି ନାଇଁନ। ହଏ ବୋ, ସେ ମାଇକଟା କିଏ ଧରିଛେ କି? ଦେ ତ ଗୋ ମାଇକଟା, କଥା ପଦେ କହେସି। ମ୍ୟାଡମ୍ ଯେହେତୁ ସବକୁ ପାହରେ ପାହରେ ଦେଇନେଇଛେ, ଇଟା ପୁରା ଭୁଲ କରିଛେ ପିଲେ। ମ୍ୟାଡମ୍‌କେ କଲେଜରୁ ନିକଲାବାକେ ପଡବା, ହେଥିଲାଗି ମିଟିଂ କରାଯାଉ। ସଭେ ରେଡି ତ? ମୋର୍ ହିସାବରେ ପିଲେ ମ୍ୟାଡମ୍‌କେ କଲେଜରୁ ନି ବାହାର କରବାର୍ କଥା। କାଁ ହେଲା ଯେ କି ବୋଇଲେ ତମକୁ ସିନେ ପିଟିଛନ୍, ମତେ ତ ନାଇଁ ପିଟି। ହେନ୍ତା ହେଲେ ତୁଇ ଗୁଟେ କାମ କରବୁ, ତୁଇ ଏକଲା ପଢି ଆସବୁ। ହେଟା ପରେ ତମେ ଯେନ୍ତା କରୁଛ କର। ବହୁତ ହେଇଗଲା ବୋ, ତମେ ସଭେ ପଦେ ପଦେ କହେଲନ ଆର୍ ମୁଇଁ ବି ଶୁନଲିନ। ଖୋରେ, ଅକାଲର ପାଠ ଟିକେ ଟିକେ ପଢୁଛ ଯେ କେତେ କଥା କହୁଛ ନା ବୋ। ହଉ, ଅଲଗା କାହାରି କଥା ନି କହେଁ, ଯାହାର କଥା ତାହାକେ ଜଣା, ମୋର୍ କଥା ମତେ ଜଣା। ମୁଇଁ ମୋର୍ କଥା କହି ଦଉଛେଁ, ସଭେ କାନେ ଆଙ୍ଗ୍ଠି ଚୁଟିକିରି ଶୁନ। କାଲି ଠାନୁ ମୁଇଁ କେବେ ହେଲେ କଲେଜକୁ ପାଠ ପଢିବା ପାଇଁ ଆସିବି ନାହିଁ। ମୁଇଁ ନାଇଁ ପାରେ ରେ ମ୍ୟାଡମ୍ ହାତରୁ ମାଡ଼ ଖାଇ, ବୁଆ ପାଠ ଦେବାର ଜାଗାରେ ଖାଲି ମାଡ଼ ଦଉଛେ।